ଆଜ୍ଞାମାନେ ଜୁହାର। ମୁଇଁ ଆପଣମାନଙ୍କୁ ବୁଲେଇ ନେମି ବେଲଗାଁର ତେଲ୍ ନଦୀକେ। ଦେଖିପାରୁଥିବେ, ଇଟା ହଉଛେ ସେ ବେଲଗାଁର ତେଲ୍ ନଦୀ। ଆର୍ ହେଟା ହଉଛେ ଗୁଟେ ଛୋଟ୍ଟା ବ୍ରିଜ୍ ଏ। ହେଲା, ଛୋଟ୍ଟା ତ ନି କୁହାଯାଏ, ପାଖାପାଖି 1 କିଲୋମିଟର ଅଛେ, ମାନେ ବଡ଼ଟା, ବହୁତ ବଡ଼ ବ୍ରିଜ୍ଟେ ଏ। ତାପରେ ନଦୀ ତ ପାଖାପାଖି ଦେଖବାର୍ ଲାଗି ଗଲେ 1 କିଲୋମିଟର ଯାଏ ହେବା। ମୋବାଇଲରେ ଟିକେ କମ୍ ଦିଶୁଛେ, ଜଣା ନି ପଡ଼ବାର୍, କିନ୍ତୁ ପାଖାପାଖି 1 କିଲୋମିଟର ନଦୀ ଅଛେ। ଆଉ ଇ ଜାଗାରେ ନା, ମାନେ ଖରା ମାସ ହଉ କି ବର୍ଷା ମାସ ହଉ, ଇ ଜାଗାରେ ସବୁବେଲେ ଏନ୍ତା ପାଣି ଆସୁଥିସି ଯାଉଥିସି ନ। ଆର୍ ତାର୍ ବାହାରେ ଇନ ଆଉ ଗୁଟେ ବହୁତ ଇଣ୍ଟରେଷ୍ଟିଂ ଜିନିଷଟେ ଅଛେ, ଦେଖି ପାରୁଥିବେ, ଇଟା ଗୁଟେ ହଉଛେ ପାହାଡ଼। ଏଟା ଗୁଟେ ବହୁତ ସୁନ୍ଦର ପାହାଡ଼ଟେ, ଏଟା ବହୁତ ଦୂର ତକ୍ ଲମ୍ବିଛେ। ତା ମାନେ ଇଆଡ଼େ କାଁ କାଁଟେ ଅଛେ କିଏ ଜାନି। ମୁଇଁ ଯେହେତୁ ନୂଆ ନୂଆ ଆଇଛେଁ ବେଲଗାଁର, କିଛି ହେତ୍କି ନି ଜାନବାର୍ ତାହେଲେ ଗାଁ ମାନେ କେନ୍ କେନ୍ ଗାଁ ଅଛେ। ବାକି ଇଆଡ଼କେ ବୁଲି ଆନି ମତେ ବହୁତ ବଢ଼ିଆ ଲାଗଲା, କାଁ ଯେ ବେଲେ ଇନ ମାନେ ଫଟୋ ସୁଟ୍ କରବାର୍ ଲାଗି ଭଲ୍ ଲାଗୁଛେ ପ୍ରାୟ। ଆପଣମାନେ ଆସିକରି ଫଟୋ ସୁଟ୍ କରିପାରବେ, ଇଆଡ଼େ ନଦୀର ଉପଭୋଗ କରିପାରବେ, ଗାଧା ଗୁଧି କରିପାରବେ, ଡେଗା ଡୁଗି କରିପାରବେ। ମତେ ତା ମାନେ ଇ ଜାଗାକେ ଆସ୍ଲା କି ମୋର୍ ଛୁଆ ଦିନର୍ କଥା ମନେ ପଡ଼ିଗଲା, କାଁ ଯେ ବେଲେ ଆମେ ବି ନଦୀରେ ଏନ୍ତା ବହୁତ ଡେଗୁଥିନୁ, ଉଧୁଲୁଥିନୁ, ଗାଧୁଥିନୁ, ମଜା ଲାଗୁଥିଲା। ଆଉ ଆର୍ ତାର୍ ସାଙ୍ଗେ ଆପଣ ଗାଧି ଗୁଧା ଯଦି ପାହାଡ଼ ଦୃଶ୍ୟ ନେବେ, ଓଃ, କେତେ ବଢ଼ିଆ ଲାଗ୍ବା। ଇଟା ସୁନ୍ଦର ଜାଗା ଗୁଟେ କହେବାର୍ ଲାଗି ଗଲେ। ତ ଇ ଜାଗାକେ ଆସୁନ୍, ବୁଲି ବୁଲା ଆସୁନ୍, ଫଟୋ ଫୁଟା ସୁଟ୍ ସୁଟା କରିନେବେ। ତାପରେ ଦେଖିପାରୁଥିବେ, ଇଟା ଗୁଟେ ଭାଙ୍ଗି ଯାଇଛେ ବ୍ରିଜଟା, ଇଟା ପୁରା ଭାଙ୍ଗି ଯାଇଛେ, ହେଲା। ଦେଖ, ତାର୍ ତଲେ ଏଟା ପାଣି ଅଛେ, ପୁରା ଖୁବୁଲ ଖାବୁଲ ଖୁବୁଲ ଖାବୁଲ କରିକି ଯାଉଛେ ପାଣି, ଦେଖୁନ୍। ଆର୍ ଇତାରଟା ହେ, ଏଟା ଯେନ୍ ଦେଖି ପାରୁଥିବେ, ହେଟା ଭାଙ୍ଗି ଯାଇଛେ ଅଧା ବ୍ରିଜ, ହେଲା, ସେଟା ଅଛେ। ଆଉ ଯଦି ଇଠାନ୍‌କେ ଆଇବେ ବେଲେ ଆପଣ ଯଦି ବଲାଙ୍ଗୀର ଅନ୍ ବେଲେ ବଲାଙ୍ଗୀରରୁ ସିଧା ସିଧା ଆପଣମାନେ ସଇଁତଲା, ସଇଁତଲା ଦେଇକରି ବେଲଗାଁ, ବେଲଗାଁରୁ ପାଖାପାଖି 1 କି 1.5 କିଲୋମିଟର ଖଣ୍ଡେ ହେବା ଇ ଏରିଆ, ସେ ଏରିଆ ଅଛେ ଏଇଟା। ଏଇଟା ବଲାଙ୍ଗୀର ଲୋକମାନଙ୍କର ଲାଗି। ଆର୍ ବରଗଡ଼ରୁ ଆଉଛନ୍ ବେଲେ ବଲାଙ୍ଗୀରକେ ଆସବେ, ଆଉ ଯଦି କିନ୍ ଅଲଗା ଡିଷ୍ଟ୍ରିକ୍ଟର ଅନ୍ ବେଲେ ପହଲା ବଲାଙ୍ଗୀର ଡିଷ୍ଟ୍ରିକ୍ଟକେ ଆସବେ, ତାପରେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ସଇଁତଲା ବ୍ଲକ, ସଇଁତଲା ବ୍ଲକରୁ ସିଧା ବେଲଗାଁକେ ଆସବେ। ହଁ, ସିଧା ସିଧା ରାସ୍ତା ନ ବେଲଗାଁକେ ଆସବେ ଆଉ ଇ ଜାଗାଟା ଆପଣମାନେ ଦେଖିକରି ଯିବେ। ଇ ଜାଗାରେ ପାହାଡ଼ ବି ଅଛେ, ବହୁତ ସୁନ୍ଦର ଜାଗା। କିଏ ମାରିକରି ଫିକିଦେଲେ ବି ସୋର୍ ନି ପଡ଼ନ, ହେନ୍ତା ଜାଗା। ମାନେ ପାଖାପାଖି ଭିତରେ ପାଖ ଦେଖବାର୍ ଲାଗି ଗଲେ ବାଘ ଭାଲୁ ତ ସିଓର ଥିବେ। ବାଘ ତ ନି ଥିବାନ ଅବଶ୍ୟ, କିନ୍ତୁ ଭାଲୁ ଆଉ ହେନ୍ତା ଜୀବଜନ୍ତୁ ମାନେ ବହୁତଟେ ଥିବେ ଇ ଜାଗାରେ, ହେନ୍ତା ଲାଗୁଛେ। ମାନେ ଯେହେତୁ ଦେଖୁନ୍ ଘଞ୍ଚ ଜଙ୍ଗଲ, ପୁରା ପାହାଡ଼ିଆ ଦୃଶ୍ୟ, କେତେ ମସ୍ତ ଲାଗୁଛେ, ସୁନ୍ଦର। ତାପରେ ପାଖାପାଖି ଇ ଜାଗାରେ କବି ମାନକେ ବି ବହୁତ ବଢ଼ିଆ, କାଁ ଯେ ବେଲେ ଇ ଜାଗା ଦେଖିକରି, ଦୃଶ୍ୟ ଦେଖିକରି ବହୁତ ପ୍ରକାର କବିତା ମାନେ ରଚନା କରିପାରବେ। ତାପରେ ଆଉ ଡ୍ରଇଂ ଯେନ୍ ମାନେ କରସନ୍, ସେମାନଙ୍କର ଲାଗି ବହୁତ ବଢ଼ିଆ ଏରିଆ। ଇ ଜାଗାରେ ଗୁଟେ ମସ୍ତ ଡ୍ରଇଂଟେ କରିପାରବେ ପାହାଡ଼ର ଦୃଶ୍ୟମାନଙ୍କୁ ନେଇକରି। ତାପରେ ଫିଲ୍ମ ଯଦି ବନାବୁନି କରୁଛନ୍ ବେଲେ, ଫଟୋ ସୁଟ୍ କରୁଛନ୍ ବେଲେ ବି ବହୁତ ବଢ଼ିଆ, ଇ ଜାଗାରେ ଆସିକରି ଫଟୋ ସୁଟ୍ କରିପାରବେ। ବହୁତ ବଢ଼ିଆ ଦୁରିଆରୁ ଫଟୋ ଖିଚବେ, ଭଲ୍ ଲାଗ୍ବା। ତ ଆସୁନ୍, ବୁଲି ବୁଲା ଆସୁନ୍, ଭଲ୍ ଲାଗ୍ବା ଇ ଏରିଆ। ମୁଇଁ ବି ବହୁତ ଦୁରିଆରୁ ଆସିଛେଁ, ଆଉ ଏଠାନ୍‌କେ ଆସିନି, ଭଲ୍ ଲାଗ୍ଲା। ଯାହା ବି ହଉ, ଆପଣମାନେ ବି ଆସିକରି ଇ ଦୃଶ୍ୟ ଉପଭୋଗ କରବେ। ଏନ୍ତା ଲାଗ୍ବା ଯେ ଗୁଟେ ନୂଆ ଜାଗାକେ ଆଇଛେଁ, ଏନ୍ତା ଲାଗ୍ବା। ବହୁତ ବଢ଼ିଆ ଜାଗା ଇ ଜାଗା, ପୁରା ଭଲ୍ ଲାଗ୍ବା। ତ କେନ୍ତା ଲାଗ୍ଲା ଭିଡ଼ିଓ କହେବେ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଲାଇକ୍ କରବେ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ଅଲ୍‌କେ ଦବେଇ ଦେବେ, ଅଲ୍ ନୋଟିଫିକେସନ୍‌କେ ବି ଦବେଇ ଦେବେ, ଯାହାର ଫଳରେ କି ମୋର୍ ଏନ୍ତା ଭିଡ଼ିଓ ମାନେ ଆପଣମାନଙ୍କୁ ସବକର୍ ଠାନୁ ପହଲା ପହଞ୍ଚି ଯିବା। ଏନ୍ତା ଏନ୍ତା ଭିଡ଼ିଓ ମାନେ ମୁଇଁ ଆଣୁଥିସିନ। ତ ଆଜି ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍ ଏ। ଇଥିରେ ମୋର୍ ଫେସ୍ ତ ନି ଦେଖାବାର୍, କାଁ ଯେ ନା ବେଲେ ପହଲାରୁ ମୁଇଁ ଫେସ୍ ଦେଖାବାର୍ ଲାଗି ନି ଚାହବାର୍। ତ ଧୀରେ ଧୀରେ ଯେତେବେଲେ ଭିଡ଼ିଓ ଭାଇରାଲ୍ ଫାଇରାଲ୍ ହେଇଯିବା ବେଲେ ମୁଇଁ ତାପରେ ହେତ୍କେ ମୋର୍ ଫେସ୍ ଦେଖାମି। ଆଉ ଆପଣମାନଙ୍କୁ ସବୁ ଜାଗା, ଏନ୍ତା ଜାଗା ମାନେ ବହୁତ ସାରା ଜାଗା ମାନେ ଅଛେ, ଯେନ୍ଟାକି ମୁଇଁ ବୁଲେଇ ନେମି ଆପଣମାନଙ୍କୁ ଆଉ ଦେଖାମି। ମୁଇଁ ପ୍ରାୟ ବୁଲୁଥିସି ନ, ଆଉ ମତେ ଏନ୍ତା ଜାଗା, ପାହାଡ଼ିଆ ଜାଗା, ଇଟା ମାନେ ମତେ ଖୁବ୍ ଭଲ୍ ଲାଗ୍ସି। ତ ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓର କମେଣ୍ଟ ସେକ୍ସନରେ ଜଣାବେ ଆଉ କହେବେ। ଆର୍ ଆସୁନ୍ ଆମର୍ ଇଆଡ଼େ ବେଲଗାଁ ଆଡ଼େ ବୁଲି ବୁଲା ଆସୁନ୍। ତାପରେ ଇନ ଖାଏବାର୍ ଲାଗି ବି ମାନେ ଦୁରିଆ ଦୁରିଆ ଆସୁଛନ୍, ଖାଏବାର୍ ଲାଗି ବି ପାଖେ ହୋଟେଲ୍ ଅଛେ ନ, ବେଲଗାଁ ହୋଟେଲ୍, ବେଲଗାଁ ଢାବା। ତାର୍ ସାଙ୍ଗେ ଆଗକେ ବି ଢାବାଟେ ମାନେ ଅଛେ, ମାନେ ଭୁକେ ବି ନି ମରନ୍ ଇ ଜାଗାରେ। ବହୁତ ବଢ଼ିଆ ଜାଗା, ଖାଇବାର୍ ପିଇବାର୍ ଲାଗି ସବୁ ବ୍ୟବସ୍ଥା ତାମାନେ ଅଛେ, ଖାଲି ପଇସା ଧରିଥିବାର୍ କଥା। ଆଉ ଇ ପାହାଡ଼ର ଦୃଶ୍ୟ ମନ୍ ଭରିକରି ଉପଭୋଗ କରବେ। ଏଟା ଗୁଟେ ବହୁତ ବଢ଼ିଆ ଜାଗା। ଏନ୍ତା ଜାଗା ତାମାନେ ବହୁତ କମ୍ ଦେଖବାର୍ ଲାଗି ମିଲସି, କମ୍ ଏରିଆରେ ଦେଖବାର୍ ଲାଗି ମିଲସି। ଆମର୍ ଏରିଆରେ ତ ହେତ୍କି ପାହାଡ଼ ପର୍ବତ ନାଇନ, ତ ପାହାଡ଼ ପର୍ବତ ଦେଖବାର୍ ଲାଗି ଗଲେ ଆମକେ ହରିଶଙ୍କର ଯିବାର୍ ଲାଗି ପଡ଼୍ସି, ହରିଶଙ୍କର, ନରସିଂହନାଥ ଇଆଡ଼କେ ଦେଖବାର୍ ଲାଗି ପଡ଼୍ସି। କିନ୍ତୁ ଇଆଡ଼େ ଦେଖୁନ୍, ବେଲଗାଁ ଗୁଟେ ସୁନ୍ଦର ଏରିଆ। ଇ ଜାଗାରେ ମାନେ ବହୁତ ଭଲ୍ ପାହାଡ଼ ପର୍ବତ ଅଛେ, ତାପରେ ନଦୀ ଅଛେ, ଝରଣା ବି ଅଛେ। ସେ ଆଡ଼କେ ଗୁଟେ ଝରଣା ଗୁଟେ ଅଛେ, ଛୋଟ୍ଟା ଗୁଟେ ନ, ବେଶୀ ତ ନି ସେ, ମାନେ ବହୁତ ଛୋଟ୍ଟା ହେଲା। ଭିଡ଼ିଓ ଭଲ୍ ଲାଗଲେ ଯେନ୍ତା କରି ବି ଗୁଟେ କମେଣ୍ଟ କରବେ, ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ଇ ଜାଗାକେ ଆସବେ, ବୁଲି ଆସବେ।